ନମସ୍କାର ଫ୍ରେଣ୍ଡ, ଆମେ ଯାଉଛୁଁ ଶ୍ରାବଣ ମାସର 3 ନମ୍ବର ପାଲି ବରପାଲିରୁ ଝାରସୁଗୁଡ଼ାକେ ବୋଲବମ୍। ଆମର୍ ବରପାଲି ଷ୍ଟେସନଟା ଦେଖୁନ୍, ରାତ୍ ବେଲି ବି କେନ୍ତା ଚକଚକେଇ ଯାଉଛେ, ପୁରା ଚେଞ୍ଜ ହେଇଗଲାନ ଇହାଦେ, କ୍ଲିନ୍ ଆଉ ବହୁତ ସଫା ବି ହେଇଗଲାନ। ଆଉ ଦେଖୁନ୍, ରାତିରେ କେନ୍ତା ଦିଶୁଛେ ବରପାଲି ଷ୍ଟେସନଟା। ନୂଆ ନୂଆ ଉଦ୍ଘାଟନ ହେବାର୍ ଲାଗି ଗେଟ୍‌ଟା ବି ଅଛେ ତେଲ୍, ମୋଦି ଆଜ୍ଞା ଦେଖୁନ୍ ଗେଟ୍‌ରେ ଅଛନ୍ ତେଲ୍। ମୁଇଁ ଆଉ ମୋର୍ ଭାଇଟେ ଖାଲି ବାକି ରହିଯାଇଥିଲୁ, ବାକି ସବୁ ପିଲା ପଲେଇ ଗଲେନ ଷ୍ଟେସନର ଲାଷ୍ଟ ଆଡ଼କେ। ଏ ଦେଖୁନ୍, ଆସିଗଲା, ଆମର୍ ଟ୍ରେନ୍ ବି ଆସିଗଲା ଇହାଦେ ଝାରସୁଗୁଡ଼ା ଯିବାର୍ ଲାଗି। ଟ୍ରେନ୍‌ଟା ଲାଗଲାନ, ସବ୍ ଜୁଟଲୁନ ଇହାଦେ। ଆର୍ ଯିମୁ ଟ୍ରେନ୍ ଭିତରକେ ଇହାଦେ, ସବ୍ ଯିମୁ ଇଟା। ଲୋକାଲ୍ ଯାଉଛୁଁ ବୋଲବମ୍ ପାର୍ଟି ବିନା ଟିକେଟ୍‌ରେ। ଦେଖମା କେନ ସିଟ୍ ସୁଟା ମିଲବା କି ତଲେ ବସିକରି ଯିବାର୍ ପଡ଼ବା ଯେ। ଦେଖ, ଟାଇମ୍ ପାସ୍ କେନ୍ତା କରା ହୁଏ ଟ୍ରେନ୍‌ରେ ଯେ। ଲୁଡୁ ଖେଲୁଛନ୍ କିଏ କିଏ, ଜଣେ ଜଣେ ମୋବାଇଲ୍ ଖେଲୁଛନ୍। ଫଟୋ ଏଡିଟ୍ ହଉଛେ, ଆଉ ଦୁଇ ଜଣ ଶୁଇଛନ୍, କାହିଁ ଗଲେ, କେନ୍ କୋନେ ଶୁଇଛନ୍, ଦେଖ ତ, ଖୋଜଲେ ବି ନାଇଁ ମିଲବାର୍ ଯେ। କାହିଁ ଗଲେ, ଦେଖ କେନ୍ତା ଶୁଇଛନ୍ ଯେ। ଓ, ଏମାନର୍ ନିଦ କେଁ? ଆମେ ପହଞ୍ଚି ଗଲୁ ଝାରସୁଗୁଡ଼ା ଷ୍ଟେସନ୍। ଷ୍ଟେସନ୍ ନ ହେଇକରି ସିଧା ମନ୍ଦିର୍‌କେ ଚାଲି ଚାଲି ଯିମୁ ଇହାଦେ। ରାତି 3 ବଜେ ପହଞ୍ଚିଲୁ, ଦେଖୁନ୍, ଝାଡ଼େଶ୍ୱର ବାବା ମନ୍ଦିର୍‌କେ ଝାରସୁଗୁଡ଼ାର। ଏଟା ମନ୍ଦିରର ଗେଟ୍‌ଟା ବାଟେ। ଦେଖୁନ୍, ଭିଡ଼ ଭୁଡ଼ା କିଛି ନାଇଁ ଲାଗବାର୍, ଇହାଦେ ପୁରା ଖାଲି ଲାଗୁଛେ। 3 ବଜେନ ବି ଦେଖୁନ୍, କେନ୍ତା ହେଲେ ଭୋଗ ପ୍ରସାଦ ମାନେ ସବୁ ଲଗାଲେନ। ଏ ସୋମବାର୍ ଲାଗି ରାତିନୁ ଭିଡ଼ ହେବେ କେନ୍ତା ଲାଗୁଛେ। ବାଟେ ତ ପୁରା ଖାଲି ଲାଗୁଥିଲା, ଟିକେ ଟିକେ କରି ଭିତରକେ ଆସ୍ଲା ବେଲେ ଟିକେ ଟିକେ କରି ଭିଡ଼ ହେତେ ଯାଉଛେ। ଭାଇର ସାଇଡ୍‌ଟା ଦେଖୁନ୍, କେନ୍ତା ବୋଲବମ୍ ବାଲକୁ ଦେଖିଲେ ବୋଲବମ୍ ଜୟ ଶମ୍ଭୁ ବୋଲି କହୁଛନ୍। ଭାଇଟା ପୁରା ଖୁସି ହେଇଯାଉଛନ୍ ବୋଲବମ୍ ବାଲକୁ ଦେଖିଦେଲେ। ମନ୍ଦିର୍‌କେ ପଶବାର୍ ଗେଟ୍‌ଟା ଦେଖୁନ୍ କେନ୍ତା ହେଇଛେ ଯେ। ଜୟ ବାବା ଝାଡ଼େଶ୍ୱର ଲିଖା ହେଇଛେ ଆର୍ ବ୍ୟାନର୍ ବନେଇଛନ୍। ଆର୍ ସାଇଡ୍‌କେ ସବୁ ଭୋଗ ପ୍ରସାଦ ଦୁକାନ ମାନେ ବି ଲାଗିଛେ। ଟିକେ ଟିକେ କରି ମନ୍ଦିର୍ ଭିତରକେ ପଶମା ଚାଲ। କାହିଁ ବୋଇଲେ ମୁଇଁ ଏକଲା ରହିଯାଇଛେଁ, ସବୁ ପିଲା ଭିତରକେ ଗଲେନ। କାହିଁ ବୋଇଲେ ସବୁ ପିଲାମାନେ ଦେଖୁନ୍, ସାଇଡ୍‌ରେ ବସିଛନ୍, ସବୁ ଆର୍ ମିଟିଂ କରୁଛନ୍। କେନୁ ପାଏନ୍ ଢାଲମା, କେନୁ ଗାଧମା, ପାଏନ୍ ଆନମା ବୋଲିକରି ମିଟିଂ ଚାଲିଛେ ଏଟା। ଦେଖୁନ୍, ଇହାଦେ ପିଲାମାନେ ଅଛନ୍ ସେତେ। ବସିକରି ମିଟିଂ କରୁଛୁଁ ସବ୍ ଏଟା। ଓ, ସିଏ ଗୁଟେ ତ ଶୁଇଦେଲାନ। ଇତାକେ ଖାଲି ଝୁମରା ଲାଗୁଛେ, ରାତି ଉସିନ୍ଦରା ହେଇଛୁଁ କିନି। ହେଲେ ଶୁଇ ଦେଇଛନ୍, ଏଟା ସବୁ ମିଟିଂ ଚାଲିଛେ। ମନ୍ଦିର କେନ୍ତା ସଜା ହେଇଛେ ଦେଖୁନ୍, ପୁରା ଲାଇଟିଂରେ ପୁରା ମନ୍ଦିରର ନଜାରାଟା ଦେଖୁନ୍। ସବୁଆଡ଼େ ମନ୍ଦିରକେ ପୁରା ଚକଚକେଇ ଦେଇଛନ୍ ପୁରା, ଝାଡ଼େଶ୍ୱର ବାବା ମନ୍ଦିରକେ। ଆମର୍ ବରଗଡ଼େ ବି ଗୁଟେ ଝାଡ଼େଶ୍ୱର ବାବା ମନ୍ଦିର ଅଛେ, ବାକି ଏଟା ଆମର୍ ବରଗଡ଼ର ମନ୍ଦିରକେ ଝାରଗୁଡ଼ି କହେସନ୍, ବାକି ମନ୍ଦିରଟା ଝାରସୁଗୁଡ଼ାରେ ଅଛେ ବୋଧେ, ହେଥିର୍ ଲାଗି ବାବାଙ୍କର ନାଁ ଝାଡ଼େଶ୍ୱର ବାବା ରଖା ହେଇଛେ। ମନ୍ଦିରଟା ଦେଖୁନ୍ କେନ୍ତା ଲାଇଟିଂରେ ସଜା ହେଇଛେ ଆର୍ କେନ୍ତା ଦିଶୁଛେ ଦେଖୁନ୍ ରାତି। ଭିଡ଼୍ ଟିକେ କମ୍ ଅଛନ୍ ଇହାଦେ, ବାକି ଟିକେ ଟିକେ କରି ଆସବେ, ବାବାମାନେ ଲାଇନ୍ ଲମ୍ବେ ଏଥର। ଇଆଡ଼େ ସରଲେ ଗେଟ୍‌ଟା ଖୋଲବେ, ଯାହା ଜନା ପଡୁଛେ, ଆର୍ ସବକୁ ଭିତରକେ ଯିବାର୍ ଲାଗି ମଉକା ଦେବେ। ସବ୍ ବାବାଙ୍କୁ ପାଣି ଢାଲବେ, ବାହାରର୍ ସବ୍ ପୂଜା କରି ପାରବେ। ବାକି ଯିଏ ବି ଅଛେ, ଜନା ପଡୁଛେ ଭିତରେ କିଛି ଗୁଟେ ପୂଜାଟେ ଚାଲିଛେ। ପ୍ରତ୍ୟେକ ଶିବ ମନ୍ଦିରରେ ଯେନ୍ତା, ଝାଡ଼େଶ୍ୱର ବାବା ମନ୍ଦିର ସାମ୍ନା ବି ଦେଖୁନ୍, ଯେନ୍ତା ପ୍ରତ୍ୟେକ ଶିବ ମନ୍ଦିରରେ ନନ୍ଦୀ ମହାରାଜ ଥିସନ୍, ହେନ୍ତା ନନ୍ଦୀ ମହାରାଜଙ୍କର ଜାଗା ବି ଦେଖୁନ୍ କେନ୍ତା ସଜେଇଛନ୍ ଯେ, ଆର୍ ଲାଇଟିଂ ଆର୍ ଫୁଲରେ ପୁରା ସଜେଇ ଦେଇଛନ୍। ଆଉ ଝାଡ଼େଶ୍ୱର ବାବାଙ୍କ ମନ୍ଦିର ବି ଲାଇଟ୍ ଆଉ ଫୁଲରେ ସଜା ହେଇଛେ ପୁରା। ରାତିରର୍ ଭିଉଟା ଖାଲି ଦେଖୁନ୍ କେନ୍ତା ଦିଶୁଛେ ଯେ। ସକାଲୁ କେନ୍ତା ଦିଶବା ନାଇଁ ଜାନି, ବାକି ରାତିରର୍ ଭିଉଟା ଦେଖୁନ୍ କେନ୍ତା ଦିଶୁଛେ। ଆମେ ଯାଉଛୁଁ, ପାଖେ ପୋଖରୀଟେ ଅଛେ, ସେନ୍କେ ଗାଧମୁ ଆଉ ପାଣି ଆଣିକି ବାବାଙ୍କୁ ଢାଲମୁ। ଦେଖୁନ୍, ଏ ସାଇଡ୍‌ରେ ଦେଖୁନ୍, ଲାଇନ୍ ବି ଅଛନ୍। ଆମେ ଭାବୁଥିଲୁ ଆମେ ପହଲା ଆଇଛୁଁ ବୋଲି, ହେଲେ ଦେଖୁନ୍ କେତେଟେ ବାବାମାନେ ଲାଇନ୍ ଲମ୍ବଲେନ। ଆଉ ଦେଖୁନ୍, ସାଇଡ୍‌ରେ ଗଣପତି ବାବାଙ୍କ ମନ୍ଦିରଟେ, ଯେନ୍ ମନ୍ଦିରଟା ଦିଶୁଛେ, ଏଟା ଗଣପତି ବାବା ଅଛନ୍ ସେନ। ଗଣପତି ବାବାଙ୍କ ମନ୍ଦିରଟେ ଅଛେ। ଆର୍ ଦେଖୁନ୍, ବାବାମାନେ କେତେ ରାତିନୁ ଆସଲେନ ଯେ ଲାଇନ୍‌ରେ ଅଛନ୍। ଭିତରେ ପୂଜା ଚାଲିଛେ, ପୂଜା ସରଲେ ସବକୁ ଇଟା ଯିବାର୍‌କେ ଦେବେ ଭିତରକେ। ଆମେ ଇହାଦେ ଯିମୁ, ଗାଧମୁ ଆଉ ପାଣି ବୁଡ଼ାମୁ ଆଉ ହେନ ପୂଜା କରମୁ। ଘାଟରେ ପୂଜା କରି ସାରମୁ ଆଉ ବୋଲବମ୍ ନାଁ ଜପି ଜପି ମନ୍ଦିରକେ ଯିମୁ। ଆମେ ପାଣି ଢାଲି କରିକି ଆସ୍ଲା ପରେ ସକାଲ ହେଇଯାଇଥିଲାନ। ଦେଖୁନ୍, ସକାଲ ସକାଲ ଆଡ଼କେ କେନ୍ତା କେତେ ଭିଡ଼ ହେଇଗଲେନ ଦେଖୁନ୍। ଆର୍ ସକାଲର୍ ନଜାରାଟା ଦେଖୁନ୍ ଖାଲି, କେତେ ଭିଡ଼ ଅଛନ୍ ଯେ ମନ୍ଦିର୍ ସାମ୍ନାରେ। ଯେତେ ବେଲ୍ ହେତେଲ୍ ଯିବା, ହେତ୍କି ଭିଡ଼ ହେତେଲ୍ ଯିବେ। ସାଇଡ୍‌ରେ ଦେଖୁନ୍, ଭୋଗ ପ୍ରସାଦର ବି ବ୍ୟବସ୍ଥା କରିଛନ୍, ଚା ଆଉ ନାସ୍ତା ଦଉଛନ୍ ସବକୁ, ଆଉ ପାଖେ ତିଲକ୍ ବି ମଖଉଛନ୍ ସବ୍। ଦେଖୁନ୍, ଯେନ୍ ଲାଇନ୍‌ଟା ଲଗେଇଛନ୍ ସେନ, ଉପମା ଆଉ ଚା ଦଉଛନ୍ ସବକୁ। ପୁରା ସକାଲ ପାଇଗଲା, 6 ବଜେ ଆଡ଼କେ ଦେଖୁନ୍ କେତେ ଭିଡ଼ ଅଛନ୍ ଯେ। ଆଉ ରାତି କେନ୍ତା ଦିଶୁଥିଲା ଆଉ ଦିନ ବେଲେ ଦେଖୁନ୍ କେନ୍ତା ଦିଶଲାନ ସବୁଆଡ଼େ। ଇ ଭିଡିଓଟା ଲମ୍ବା ହେଇଯିବା, ଆମେ ଇହାଦେ ଯିମୁ ବାଗଡିହି ମହାକାଲ ମନ୍ଦିରକେ। ଆପଣମାନେ କେତେଟା ଫଟୋ ସଟ୍ ଦେଖିଦଉନ୍। ଆମେ ନେକ୍ସଟ ଭିଡିଓରେ ଦେଖାମୁ ଯେ ମହାକାଲ ମନ୍ଦିରଟା କେନ୍ତା ଅଛେ, ଆଉ ମହାକାଲ ବାବା ଇନ କେତେ ଭିଡ଼ ଅଛନ୍, କେନ୍ ଜାଗାରେ ଅଛେ, ଦେଖାମୁ ହେଟା।